Welcome to Priya Meher Sambalpuri vlog. Friend, good morning. Welcome and welcome back to my channel. ତ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଆଉ ଗୋଟେ ସୁନ୍ଦର ନୂଆ ଭ୍ଲଗ୍‌ରେ ଆସିଯାଇଛେଁ। ତ once again, Happy New Year all of you. ଆପଣଙ୍କର ସବୁ ଡେ ପୁରା ବେଷ୍ଟ ଯାଉ, ଆର୍ ସବୁ ଯେତେ ପ୍ରୋବ୍ଲେମ୍ ଅଛେ ଦୂର ହେଇଯାଉ, ଆର୍ ନ୍ୟୁ ଇୟର୍‌ଟା ପୁରା ବେଷ୍ଟ ହିସାବରେ ଆପଣଙ୍କର ଲାଇଫ୍‌ରେ ଖୁସି ଆନିକରି ଆସୁ। ତ ଆଜି ଆମେ ନ୍ୟୁ ଇୟର୍‌ର ଫାର୍ଷ୍ଟ ଡେ ପ୍ଲାନ୍ କରିଛୁଁ ହୀରାକୁଦ ଡ୍ୟାମ୍ ବୁଲି ଯିବାର୍ ଲାଗି। ତ ଦାଦା ନି ଆସିଥିନ୍, ଆଜି ଦାଦା ଆସିଛନ୍, ଆଉ ଆଜି ଦାଦାର ବର୍ଥଡେ ବି ଏ। ତ ସେଥିଲାଗି ସେନ ଯିମୁ, କିଛି ସେଲିବ୍ରେସନ୍ ବି ମେ ବି ହେଇପାରେ। ତ ଭିଡ଼ିଓ ଦେଖୁନ୍ ଆଉ ଜାନବେ। ଆଉ କାଣା କାଣା କରଛୁଁ, କାଣା କରଛୁଁ, ତ ଭିଡ଼ିଓରେ ଏଣ୍ଡ ତକ୍ ରହୁନ୍ ଆଉ ମଜା ନଉନ୍। ଚାଲୁନ୍, ଆଜିର ଭିଡ଼ିଓଟା ଷ୍ଟାର୍ଟ କରିଦେମା। ହେଇ ସାରିଲାନ। ବେଦାନ୍ତର ଦେଖ ଭିଉଟା କାଣା ଅଛେ ସବୁଆଡ଼େ। ଆଉ ଟିକେ ପରେ ଆମେ ବାହାରମା। ଆମେ ଏଇଟା ଦିଦି ଘର ଫ୍ଲୋର୍‌ରେ ଏବେ ଅଛୁଁ, ଟିକେ ଟାଇମ୍ ପରେ ବାହାରି ଯିମା। ଭିଉଟା ବହୁତ ସୁନ୍ଦର ଅଛେ, ଡଷ୍ଟ ବି ବହୁତ ଅଛେ। ଫ୍ୟାମିଲି ଗେଟ୍ ଟୁଗେଦର ତ ବହୁତ ମଜା ବି ଲାଗୁଛେ। ଆପଣ ତ ଭିଡ଼ିଓ ଦେଖୁଥିବେ ଏକା, ନ୍ୟୁ ଇୟର୍ ବାଲା ବି ଦେଖିଥିବେ। ଢେର ସାରା ପ୍ୟାର ଦଉନ୍ ଆଉ ଟିକେ ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର ବି କରୁନ୍, ଯେନ୍ତା ସେ ବି ମତେ ଜାନୁନ୍। ଆଉ ଚାଲୁନ୍, ଆଜିର ଡେଟା ଷ୍ଟାର୍ଟ କରିଦେମା। ସମସ୍ତେ ଏବେ ବ୍ରେକଫାଷ୍ଟ ସରଲାନ ଆଉ ସମସ୍ତେ ରେଡ଼ି ହେଲୁନ। ଦେଖ, ସେ ଜଣେ ବି, ଦାଦା ବି ଫାଇନାଲି ଆସିଗଲେନ, ଦାଦାର ଆଜି ବର୍ଥଡେ। ଆଉ ଏଇଟା ଆମର ଭାଞ୍ଜୁ ବି ରେଡ଼ି ହେଇଗଲେନ। ତ ସେମାନେ ଏବେ ଲକ୍ କରି କରି ସମସ୍ତେ ବାହାରୁଛୁ, ଦେନ୍ ତାପରେ ଯିମା ହୀରାକୁଦରେ କଥା ହେମା। ଚାଲ। ଓକେ। ଟାଉନସିପ୍ ଭିତରେ ଯେନ୍ ଟେମ୍ପୁଲଟା ଅଛେ, ସେନକେ ଆସିଛୁଁ। ତ ବହୁତ ସୁନ୍ଦର ପୁରା ପୁରୀ ବାଲା ଡିଜାଇନରେ ବନା ହେଇଛେ ମନ୍ଦିରଟା, ଜଗନ୍ନାଥ ଟେମ୍ପୁଲ। ତ ଯାଉଁ ଟିକେ ଦର୍ଶନ କରିକରି ଆସ୍ମା। ଭିତରେ ତ ଏଲାଉ ନାଇଁ ନ, ତ ମୁଁ ବାହାରୁ ଆପଣମାନଙ୍କୁ ଟିକେ ଦେଖେଇ ଦଉଛେ। ଦର୍ଶନ କରି ସାରିଲୁନ, ବହୁତ ଭଲସେ ଦର୍ଶନ ହେଲା। ଆଉ ବଳଭଦ୍ର, ସୁଭଦ୍ରା, ଜଗନ୍ନାଥ ଜୀର ଦର୍ଶନ କରି ଖୁସି ଲାଗିଲା। ତ ଏବେ ଯିମା ହୀରାକୁଦ, ଚାଲୁନ୍। ଆମର ଆଉ ବଲାଙ୍ଗୀର ରାସ୍ତା ଗୋଟେ। ଏବେ ହୀରାକୁଦ ପହଞ୍ଚି ଗଲୁନ। ଆଗକେ ଯାଇକରି ମୁଇଁ ଦେଖଉଛେଁ ଭଲସେ। ଭିଡ଼ିଓ କଲେ ନା ପ୍ରିୟା ମାଇ। ଭିଡ଼ିଓ କଲେ ନା ପ୍ରିୟା ମାଇ। ତମେ କେରଲା ଯାଇଥିଲ ତ, କେରଲାରେ ତମେ ହେଟା ଦେଖିଲ ବେଲେ ଇଟା କୋ ମାଇ। 0.5 କିଲୋମିଟର। ଇନ ତ ରହିଲୁ ବୋଲା ସେ, ହଁ, ଇଟା 499। ଆସିଗଲୁନ, ଆଉ ଏବେ ଜିରୋ ପଏଣ୍ଟକେ ଆମେ ଆସି ସାରିଲୁନ। ତ ଯିମୁ, ବୋଟିଂ କାଣା କାଣା ହଉଛେ, କାଣା ନଉଛନ୍ ସେମାନେ ପ୍ରାଇସ୍, ତ ସବୁ ଟିକେ ଦେଖମା, ଆଉ ତାପରେ ଜାନା ବ୍ୟାଗ୍ କର୍ମା। ଚାଲୁନ୍। ଏକ୍ସାଇଟେଡ୍? ତମର ବ୍ରାଇଟନେସ୍। ଆଜି ବି ଆମର କୁନୁ ବାବୁ ଆଉ ଭାଞ୍ଜୁ ମ୍ୟାଚିଂ କରଛନ୍। କିନୁ ଆନଲ? କିନୁ ଆନଲ? କୁନୁ, ଟିକେ ଏଠି ଦେଖ। ଏ ସ୍ପ୍ରୁସଟା ମଜା, ଟିକେ ହଲା ଝୁଲାଟା କଲେ ଭଲ୍ ଲାଗ୍ବା। ସବୁ ପ୍ରାଇସ୍ ମାନେ ଲେଖା ହେଇଛେ। ସ୍ପିଡ୍ ବୋଟ୍, ପାରାସେଲିଂ। ଚଲୋ, ଚଲୋ, ଚଲୋ। ଭାଞ୍ଜୁ, ତମେ କେନ ଯିବ? ରେ ବୁଆ, ଏଇଠି ବସୁ କାଣା ବୁଆ? ଏଇଟା କର। ତ ସେନ ସମସ୍ତେ ଟିକେଟ୍ କଲା ପରେ ଯାଉଛନ୍ ସେ ସାଇଡ଼୍ରେ, ଆଉ ତାପରେ ଯେନ୍ ସାଇଡ଼୍ରେ ବି ଯିବାର ଅଛେ, ଆମରଟା ଚୁଜ୍ କରାହଉଛେ କେନ ଯିମୁ। ଗୋଟେ ଆଡ଼ଭେଞ୍ଚର ରାଇଡ୍ ବାଲା କେନ୍ଟା ଅଛେ ସେଟା ଚୁଜ୍ କରଛନ୍, ଦେନ୍ ଯିମା। ଆଉ ୱାଟର ସ୍ପିଡ୍ ବୋଟ୍ ବାଲା ଯେନ୍ଟା କି ବୋଟ୍ ଆଡ଼ଭେଞ୍ଚର ବାଲା ଆମେ ଯେନ୍ଟା କରିଛୁଁ, ପର୍ ପର୍ସନ୍ ହେଲା 250, ଆଉ ନର୍ମାଲ୍ ବାଲା ଯେନ୍ଟା ଥିଲା ସେଟା 200 ନେଉଥିଲେ। ତ ଆମେ ସ୍ପିଡ୍ ବାଲା ଯେନ୍ଟା କି ଆଡ଼ଭେଞ୍ଚର ବାଲା କରିଛୁଁ। ତ ଓକେ, let's C କେନ୍ତା ହଉଛେ କାଣା। ଦେଖ, ମୋକେ ପାନି ଟିକେ ଡର ଲାଗ୍ବା, ବଟ୍ ମୁଇଁ ଟ୍ରାଏ କରମି ଯେତେ ବି ସୁଟ୍ କରି ପାରବା ଲାଗି। ତ ଏବେ ସମସ୍ତଙ୍କେ ଲଗା ଲଗି ସରଲା ପରେ ଯିମା। ଏବେ ମୁଇଁ ପିନ୍ଧିଦେଲି, ତାପରେ ଯିମା ଆଉ। ଭିତରକେ ଆସ୍ନୁ ନ, ଆଉ ଯିମା। Fully excited. Photo ବି ହେବ ନା ହେବନି ଫଟୋ ଭାଇ? ଡ୍ରୋନରେ କରବେ ଯେ। ନିଜେ କରବାର ନାଇଁ ପଡ଼େ, ଡ୍ରୋନ୍। ହଁ? ଆମେ ସମସ୍ତେ ଏବେ ବସିଲୁଣ, ଆଉ ଏବେ ଯିବା। ହଁ, ଗୋଟେ ଫଟୋଟା କର। ଷ୍ଟାର୍ଟ ହେଇଗଲାନ ଏବେ ଆମର। ଚାଲୁନ୍ ଭିତରକେ ଯିମା, ଆଡଭେଞ୍ଚର। ଆସିଲା ଏ ଡ୍ରୋନ୍। ତ ଆମର ଡ୍ରୋନ୍ ବି ଆସିଗଲା, ଡ୍ରୋନ୍ ଲାଗି ଏକ୍ସଟ୍ରା 300 ନଉଛନ୍। ତ ଚାଲୁନ୍, ଆମର ଡ୍ରୋନ୍ ରେ ବି ସୁଟ୍ ଚାଲିଛେ, ଆଉ ଫଟୋ ଫୁଟା ବି ସବୁ ହେବା। ମାନେ ତ ସେଟା ମୁଇଁ ଭିଡିଓରେ ଦେଇଦେମି। ଆଉ ତ ବହୁତ ହି ମଜା ଲାଗୁଛେ। ସୁଟ୍ ଚାଲିଛେ, ଆଉ ଆମେ ସମସ୍ତେ ଏଠି ଯାଉଛୁ। Oh my God! କଲଚର ବାଲା। ଚାଲୁନ୍, ଆଗକେ କାଣା କରୁଛନ୍ ଦେଖମା। ଗଲା ଟାଇମ୍ରେ ମାନେ ଲକ୍, ଭିତରକେ ଯେନ୍ ମାନେ ଥିସନ୍, ସେଟା ଲକ୍ କରିକି ରଖୁଛନ୍। ଦେନ୍ ଦେଖୁନ୍, ହେଟା ତାପରେ ଖୁଲୁଛନ୍, ଯେନ୍ ଭିତରୁ ଆସୁଛନ୍। କରୁଛନ୍, ଜେଟ୍ ସ୍କି ନର୍ମାଲ 400। ତ ଚାଲ। ଏଟା ଜଲ୍ଦି ମାନେ ନିଜେ ଚଲାବେ। ଦେଖୁନ୍, ଜିଜୁ ନିଜେ ଚଲାବେ ବୋଲଛନ୍। ନିଜେ ଚଲାବେ। ଜିଜୁ, ବେଷ୍ଟ ଅଫ୍ ଲକ୍। ହଁ, ନିଜେ 400 ଟଙ୍କାରେ ନିଜେ ବି ଚଲା ନା, ନନ୍ ସେଲ୍ଫ ଅଛେ। ତେନ ଦେଖ କାଣା ଅଛେ, 400 ନନ୍ ସେଲ୍ଫ, 500 ସେଲ୍ଫ। ଆମେ ଯାଇଥିନୁ ଇ ବାଲା ଡ୍ରୋନ୍ ଲାଗି। ହେଟେ ଆମେ ସବୁ କରି ସାରଲୁ ନା, ସେନକେ ଯାଇକରି ସବୁ ନେବାର୍ ଲାଗି ପଡ଼ବା। ମାନେ ଅଛେ, ସବୁ ଅଛେ। ଯାଉଛନ୍। ଜିଜୁର ସେ ଇଏଟା ଅଛେ, ତାଙ୍କର ସେଟା ଏ। ଏବେ ଷ୍ଟାର୍ଟ ହେଲାନ। ଚାଲ ଦେଖମା କେନ୍ତା ଚଲାବେ ଯେ ଆମର ଜିଜୁ। ଡ୍ରୋନ୍ଟା ବି ତାଙ୍କର ରେଡ଼ି ହେଇଗଲାନ। ଡ୍ରୋନ୍ ସେମାନେ ଗୁଟେ ଭିଡ଼ିଓ ଲାଗି 300 ନେଇ ଯାଉଛନ୍। ଆଉ ଇଟା ଯେନ୍ଟା ଚଲଉଛନ୍, ଯଦି ନିଜେ ଚଲାବେ, ଜିଜୁ ନିଜେ ଚଲାବେ କହିଲେ ତ ହେଟା 500। ତ ସେଟା ଷ୍ଟାର୍ଟ ହେଇଗଲା। ଦେଖ, ଜଣେ ରହୁଛନ୍ ସାଙ୍ଗରେ, ବାକି ସେ କିଛି ନାଇଁ କରବା, ସେମାନେ ହିଁ ନିଜେ ଚଲଉଛନ୍। ପଲେଇ ଗଲେନ, ଇଆଡ଼େ ଯେତେବେଲେ ଆସବେ ଆମେ ଆଉ ଟିକେ ରେକର୍ଡ କର୍ମା। ଏବେ ଆସୁଛେନ। ତମର ବାପା ଆଇଲେ ଦେଖ। ଭିଡ଼ିଓ କର୍ମା ରେ। କାଏଁ ନାଇଁ ଧରବା? ପଇସା ନେବେ ପରେ ମାଫି ନେବେ। ପଇସା ଲାଗେ। ବାପା ଚଲଉଛେ। କେନ୍ ହେଲା? ଆରେ ବାପ। ଏ ବାଗୋ, ଏ ବାଗୋ। ଶୁନ ତ, 100 ନେଇ ଯାଉଛେ ସିନା, ସେ ନି, ସେ ଧରିଛି ହୋ। ଏବେ ଧରଲା। ଏବେ ଧରଲା, ଏବେ ଧରଲା। ସେ ଟିକେ ନି କଲା ବେଲେ ମଜା ନାଇଁ ଲାଗେ ନା। ଆରେ ଇନ ଦେଖାବାର ଅଛେ ନା, ଲୋକମାନେ ଯିବେ ନା। Oh my God. ଓ, ଏ ଜିଜୁ ହିରୋ ନ। ସରିଲା। ୱାଓ। ଇମାନେ ପାଖେ ଆସିକିନା ଏକା ଲଗେ। ଭିଜି ଯାଇଥିବେ ନା, ନାଇଁ ହେ? ଭିଜି ଯାଇଥିବେ ନା। ଆସୁଛନ୍, ତାଙ୍କର ଏକ୍ସପିରିଏନ୍ସ କେନ୍ତା ଲାଗଲା, ଅନୁଭୂତିଟା ପଚରାମା। ତ ହିରୋର ଏଣ୍ଟ୍ରି ହେଲା। ପଛଆଡ଼େ ପାଏନ୍ ବାହାରୁଛେ କାଣା ହୋ? ଆଉ ଜିଜୁ, କେନ୍ତା ଲାଗଲା ଏକ୍ସପିରିଏନ୍ସ ଟିକେ କହ। କେନ୍ତା ଲାଗଲା? ବାହ, ବାହ। ମୁଇଁ ଯାଇପାରମି? ମୁଇଁ ଯାଇପାରମି? ଡ୍ରୋନ୍ ବାଲା ଭିୟୁଟା କେନ୍ତା ହେଇଛେ ଚେକ୍ କର୍ମା। ନେକ୍ସଟ ଯଦି ଯାହାକେ ଜାଣା ଇଚ୍ଛା ଲାଗୁଛେ, ଭଲ୍ ହେଇଛେ, ସେ ଫିର୍ କରିଦେବେ। ଭାଇମାନେ ଥାଇକିନା କଣ୍ଟ୍ରୋଲ କରସନ୍ ସବୁ, ଆଉ ସବୁ ରେକର୍ଡ ତାପରେ ଦେଖାଲା ପରେ ସେମାନେ ଆମେ ନେଇ ପାରମା। କେତେ ଭିଡ଼ ଅଛନ୍। ଏବେ ଟିକେ ଟାଇମ୍ ପାସ୍ ଭିଡ଼ିଓଟା ଅନା ହଉଛେ, ଚିଜି ପପକର୍ନ ଟିକେ ଟିକେ ଖାଇକି ଟାଇମ୍ ପାସ୍ କରୁଛୁଁ। କୁନୁ ବାବୁ ବି ଖାଉଛନ୍। ସବୁ କରି ସାରିଲା ପରେ ଏବେ ଆଉ ଟିକେ ଆଗକେ ଆସୁଛୁ ପୁରା ଜିରୋ ପଏଣ୍ଟର ଭିୟୁଟା ଦେଖବାର୍ ଲାଗି। ତ ଚାଲୁନ୍ ଯିମା। Oh my God. ହଜବେଣ୍ଡର ବଡ଼। କାହାକେ ଭଲ ଲାଗିବ? କାହାକେ ଭଲ ଲାଗିବ? ବାଟେ ଯିବା। ଏବେ ଟିକେ ଲଞ୍ଚ କରିଦେମା ନ୍ୟୁ ସ୍ୱାଦିଷ୍ଟ ଢାବାରେ। 2:30 ହେଇଗଲାନ। ଚାଲ ଭିତରକେ ଯିମା ଆଉ ଟେଷ୍ଟ କର୍ମା, ଆଉ କେନ୍ତା ହେଇଛେ ମୁଇଁ କହେମି। ଆପଣମାନେ ବି ଯେବେ ଆସବ, ଯଦି ଭଲ୍ ଲାଗ୍ବା ଖାଇ ପାରବେ। ତ ଆମେ ଏବେ ଲଞ୍ଚ ଷ୍ଟାର୍ଟ କର୍ମା। ଆସିଗଲା ରାଇସ୍ ଆଏଲା, ଆମେ ଯେନ୍ ଢାବାର ଡାଏଲ ଆଏଲା। ତ ଏଇଟା କଟର ପନିର। ତ ପନିର କରାହେଇଛି ତିନିଟା, ମଟର ପନିର ଆଉ ରାଇସ୍, ଡାଲ। ଜିଜୁ ତାଙ୍କର ଲାଗି କରିଛନ୍, ସେ ଖାଇବେ ଆଜି ଚିକେନ। ଚିପ୍ସ, ଜିଜୁର ଆସିଗଲା ଚିକେନ। ୱିଶ୍ ଆପଣମାନେ ଆଜିର ଭିଡ଼ିଓରେ ବହୁତ ହି ମଜା କରୁଥିବେ। ନେକ୍ସଟ ଭିଡ଼ିଓରେ ବହୁତ ଜଲ୍ଦି ଆସମା। ତବ ତକ ସେଫ୍ ଥାଉନ୍, ଖୁଶ ଥାଉନ୍ ଆଉ ସବୁ ଡେର ଏନ୍ଜୟ ନେଉଥାଉନ୍।